ହ୍ୟାଲୋ ଗାଇସ୍, ଇଟା ମୁଇଁ ବସିଛେଁ, ଦେଖି ପାରୁଥିବ। ତ ଇଟା ଆମର୍ ନାକଡ଼ିଟେ ଅଛେ, ଦେଖି ପାରୁଥିବ, ଏଦେ ଆମର୍ ନାକଡ଼ି। ହେଲୋ କରିଦେ ଚୁମକି, ହେଲୋ କରିଦେ, ହେଲୋ କରିଦେ, ହାଏ କରିଦେ, ହାଏ କର। ଦେଖୁଛେ, ଡୁକ୍ ଡୁକ୍ ଦେଖୁଛେ। ଏଇଟା ଆମେ ଏବେ ପଖାଲ ଖାଇବାର ଅଛେ, ଘର ଭିତରକେ ଆସିନୁ ନା। ଖାଇମୁ ଏବେ ପଖାଲ। ହଁ। ହାଏ କରିଦେ ବୁଆ, ଦେ ହାଏ କରିଦେ। ହାଏ କରିଦଉଛେ, ଆମର୍ ନାକଡ଼ି ଦେଖୁଛେ ତମକେ। ତ ଏଇଟା ବସିଛୁ, ଏବେ ପଖାଲ ଖାଇମୁ। ଦେଖୁଥାନ୍ ପଖାଲ କାଣା ଭଜା ହେଇଛେ ଦେଖମା। ତ ଦେଖି ପାରୁଥିବେ, ଏବେ କାଢ଼ି ଦେଲାନି। ଏଇଟା ଆଲୁ ଆରୁ ଆମର୍ ଲଉ ତରକାରୀ ହେଇଛେ, ଆର୍ ସେଟା ହେଲା ପଖାଲ। ଆର୍ କିଛି ନାଇଁ ହେବା, ଏତେ ହେଇଛେ ଆଜି। ଆମର୍ ନାକଡ଼ି ହେଦେ ଭାଗି ଆସଲା, ଇଆଡ଼େ ପଲେଇଥିଲା ସେ। ଆଉ ହାଏ କରିଦେଇଛେ, ଦେଖି ପାରୁଥିବେ। ତ ଘର୍ ଭିତରେ ଲାଇନ୍ ନାଇଁ ନା, ବେଶୀ ଗରମ ବି ଲାଗୁଛେ। ତ ଖାଇ ସାରସି।